ଫସଲ କ୍ରିୟା ଆମର୍ ଜୀବନ ଧାରଣ ଲାଗି ଗୁଟେ ମୁଖ୍ୟ ଉପାଦାନ ଏ। ଯଦି ଖାଦ୍ୟର ଠିକ୍ ହିସାବରେ ଉତ୍ପାଦନ ନାଇଁ ହେବା, ତାହେଲେ ଆମେ ବହୁତ ଅସୁବିଧାରେ ପଡ଼ିପାରୁ। ତ ଫସଲ ଉତ୍ପାଦନ କେନ୍ କେନ୍ ସିଜନରେ କରାହେସି, କେନ୍ ପ୍ରକ୍ରିୟାରେ କରାହେସି, କେନ୍ ଫସଲକେ କେନ୍ ମାସରେ କଲେ ଭଲ୍ ହେବା, ତାହାକେ ନେଇକରି ଫସଲକେ ଦୁଇ ଭାଗରେ ବିଭକ୍ତ କରାଯାଏସି। ଗୁଟେ ହେଲା ଖରିଫ ଫସଲ ଆଉ ଗୁଟେ ହେଲା ରବି ଫସଲ। ତ ଆମେ ଯଦି ଖରିଫ ଫସଲ ବିଷୟରେ ପଢ଼ମା, ତ ଜୁନ୍ ମାସରୁ ସେପ୍ଟେମ୍ବର ମାସ ବା ଯେନ୍ ସିଜନରେ ବର୍ଷା ବହୁତ ହେସି, ସେ ସମୟରେ ଯେନ୍ ଚାଷ କରସୁଁ, ଆମେ ସେ ସବୁକେ ଖରିଫ ଫସଲ ବୋଲିକରି କହେସୁଁ। ତ ଖରିଫ ଫସଲରେ କେନ୍ କେନ୍ ଚାଷ ସ୍ପେସିଆଲି କରାଯାଏସି? ନାଇଁ, ଧାନ, ମକା, କପା, ସୋୟାବିନ୍ ଇତ୍ୟାଦି ଭଳିଆ ଶସ୍ୟମାନେ ଆମେ ଖରିଫ ଫସଲରେ କାର୍ଯ୍ୟକାରୀ କରାସୁଁ। ସେପ୍ଟେମ୍ବରରେ ତାହାକେ ଆମେ ଉତ୍ପାଦନ କରିସାରିଲା ପରେ ତାହାକେ ସଂରକ୍ଷିତ ରଖିକରି ଆମେ ଦୈନନ୍ଦିନ ଜୀବନରେ ବ୍ୟବହାର କରାସୁଁ। ହେନ୍ତା ଯେତେବେଲେ ସେପ୍ଟେମ୍ବର ପରେ ଆମେ କିଛି ଗ୍ୟାପ୍ ପରେ ଅକ୍ଟୋବର ମସିହାରେ ରବି ଫସଲ ଆରମ୍ଭ କରାହେସି ବା ଯେନ୍ଟାକି ଆମେ ଶୀତ ଦିନ ଥିସି, ତ ଅକ୍ଟୋବରରୁ ମାର୍ଚ୍ଚ ଭିତରେ ରବି ଫସଲ କରାଯାଏସି ବା ଯେନ୍ଟାକି ଶୀତ ଦିନ କୁହାଯାଏସି। ଆଉ ସେ ଦିନମାନକେ ଆମେ ଗହମ, ବୁଟ, ମଟର, ସୋରିଷ, ରାଶି ଇତ୍ୟାଦି ଫସଲମାନେ, ଶସ୍ୟମାନେ ଆମର୍ ଜମିରେ ଆମେ ବାହାର କରାସୁଁ। ତ ଫସଲକେ ଦୁଇ ଭାଗରେ ବିଭକ୍ତ କରାଯାଏସି, ସ୍ପେସିଆଲି ମାସ ବା ସମୟକେ ନେଇକରି। ଗୁଟେ ହେଲା ଖରିଫ ଫସଲ ଆଉ ଗୁଟେ ହେଲା ରବି ଫସଲ। ତ ଇ ଶସ୍ୟକେ ଉତ୍ପାଦନ କରିସାରମା, ତାପରେ ସୁରକ୍ଷା ପ୍ରଦାନ କର୍ମା, ତାହାକେ ସଂରକ୍ଷଣ କରିକରି ରଖମା, ଆର୍ ଦୈନନ୍ଦିନ ଜୀବନରେ ବ୍ୟବହାର ଠିକ୍ ମାତ୍ରାରେ କରବାରଟା ତାହା କରିକରି ଆମେ ତାହାକେ ସନ୍ତୁଲିତ କରିକରି ରଖମା। ତ ନେକ୍ସଟ ଭିଡିଓରେ ଆମେ ଇ ଫସଲ ଯେତେବେଲେ କରୁଛୁଁ, ଆମେ ଇଟାକେ ଉତ୍ପାଦନ କରବାର୍ ଲାଗି କେନ୍ କେନ୍ ପ୍ରକ୍ରିୟା ଫଲୋ କରସୁଁ, ସେ ବିଷୟରେ ଆଲୋଚନା କର୍ମା। ଆମେ ମାଟିକେ କେନ୍ତି ପ୍ରସ୍ତୁତି କରସୁଁ, କେନ୍ କେନ୍ ରାସାୟନିକ ସାର ହଉ ୟା ଫିର୍ ଜୈବିକ ସାର ବ୍ୟବହାର କରସୁଁ, ତାପରେ ମଞ୍ଜି କେନ୍ ହିସାବରେ ବୁଣା ହେସି, ତାହାକେ ଉତ୍ପାଦନ କରିକରି କେନୁ ଷ୍ଟୋର କରିକରି ରଖା ହେସି ଆର୍ କେନ୍ ହିସାବରେ ୟୁଜ୍ କରାହେସି, ସେ ବିଷୟରେ ଆମେ ନେକ୍ସଟ ଭିଡିଓରେ ଆଲୋଚନା କର୍ମା।